ମାର କିଛି କରି ତାଲି ଗୁଟେ। कंस महाराज की जय हो। ଏ ବାବୁ, ପହଲା ଭୁଲ କରିଦେଲୁ। ଇନ କଂସ ନାଇଁ ସେ, ମଥୁରା ନାଇଁ ସେ, ଇଟା ସିନ୍ଧୁ ନଗରୀ ଜଲନ୍ଧର ହେ। ସରି ମହାରାଜ। ଠିକ ଅଛେ, ପହଲା ଥର ବୋଲିକରି କ୍ଷମା ଦେଇଦେଲି। ନୁନ୍ ଖାଇଲା ଟୁଣେ ଟିକେ ଚପଲି ଯାଇଛେ ମହାରାଜ। जलंधर महाराज की जय हो। अरे, जलंधर महाराज की जय हो। ତ ଯେତେ ବି ମୋର୍ ମାନ୍ତା ଗୁନ୍ତା ବଡ଼ ବଡ଼କା କକା କାକି ମାମୁ ମାଇଁ ମାନେ ଅଛ, ସବକୁ ମୋର୍ ଜୁହାର। ଆର୍ ଯେତେ ମୋର୍ ଟିମୁଲା ଟିମୁଲି ଭାଇ ଭଉଣୀ ମାନେ ଅଛ, ସବକୁ ମୋର୍ ଦିଲ ସେ ପ୍ୟାର। ଆର୍ ଯେତେ ଜଣ ବି ଷ୍ଟେଜ ନୁ ଅଛ ଦୁରିଆ, ମୁଇଁ ରୂପେଶ ଜଜୋ ସବକୁ ଇନୁ ମାରୁଛେଁ ଗୁଟେ ମୁଡ଼ିଆ। ବଲେ ଥା ରେ ବାବୁ, ବଲେ ଥା। ତ ଚେତିଛ? ହେଁ? ଶୁଇଛ କେଁ? ଏ ବା, ଉଠ, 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 ଉଠ। ଯେ ଶୁନ ତ, ମୋର୍ ଛେଲ୍ ପଟେ ଇଆଡ଼େ କେନ୍ କେନ୍ ଆଡ଼େ ପଲେଇ ଯେ କିଏ କିଏ ଦେଖିଛ କେଁ? କେନ୍ ଆଡ଼େ? କେନ୍ ଆଡ଼େ? ହିଆଡ଼େ କେଁ? ହିଆଡ଼େ ଯାଇଛେ ବା? ତ ଟିକେ ଦେବ। ମୋର୍ ଛେଲ୍ ଆକ୍ଚୁଆଲି ଖୁଜବାର୍ କେ ଟିକେ ପଡ଼ବା, ଇଆଛେନ୍ ଟିକେ ଯିମା ଖୁଜି ହେଲା। ହେ ମେ, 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 ମେ ରଡୁଥିଲା, ମୋର୍ ଛେଲ୍ ଦେଖ ତ କାହିଁ ଗଲା। ହେ ମେ, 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 ମେ ରଡୁଥିଲା, ମୋର୍ ଛେଲ୍ ଦେଖ ତ କାହିଁ ଗଲା। ମୋର୍ ବୁଆ ମୋର୍ ପିଠିଟା କରବାରେ ଲାଲୋ। ଏ ବାର ରେ। ଏ, ମୋର୍ ଛେଲ୍ ଦେଖଲ ବାରେ କେନ୍ କେନ୍ ଅଛୁ କାଁ? ଛେଲ୍ ଦେଖଲ ବା? ଦେଖିଛୁ ତୁଇ? ଡାକମା। ଏ ମୋର୍ ଛେଲ ରେ ଛେଲ, ଆଖାଏ ବୁଡ଼ାଲ। ଏ ମୋର୍ ଛେଲ ରେ ଛେଲ, ଆଖାଏ ବୁଡ଼ାଲ। ଏ ମେ, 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 ମେ ରଡୁଥିଲା, ମୋର୍ ଛେଲ୍ ଦେଖ ତ କାହିଁ ଗଲା। ଏ ବୁଆ ଇଟା କାଣା ହେଲା? ଦେଖିଛୁ ମୋର୍ ଛେଲ୍ କେ? ଦେଖିଛୁ ବା? ଯା। ଆରେ ବୁଆ ମୋର୍ ପିଠିଟା କରବାରେ ଲାଲୋ। ଯା। ହେ ମୋର୍ ଛେଲ ରେ ଛେଲ, ଆଖାଏ ବୁଡ଼ାଲ। ଏ ମୋର୍ ଛେଲ ରେ ଛେଲ, ଆଖାଏ ବୁଡ଼ାଲ। ଏ ମୋର୍ ଛେଲ ରେ ଛେଲ, ଆଖାଏ ବୁଡ଼ାଲ। ଆଲୋ, ଆଲୋ। ଆଜ୍ଞା, ରହ। ଆଲୋ, ଆଲୋ। ଏ ବୁଆ, ମରିଗନି। ଏ, ତମେ ଫଟୁ ହେବ ବୋ ୟାକି। ଦେଖୁଛ, ମୋର୍ ଛେଲ୍ ହଜି ଯାଇଛେ। ଫଟୁ ହେମା, ଫଟୁ ହେମା। ଫସି ଯିମି ଟା। ଆଲୋ, ଆଲୋ। ଆଲୋ, ଆଲୋ। ଆଲୋ, ଆଲୋ। ମରିଗନି ଟା। ଆଲୋ, ଆଲୋ। ଏ ମୋର୍ ଛେଲ ରେ ଛେଲ, ଆଖାଏ ବୁଡ଼ାଲ। ଦେଖିଛୁ କେନେ? ଏ ମୋର୍ ଛେଲ ରେ, କେନ୍ ଆଡ଼େ? ସିଆଡ଼େ ଯାଇଛେ? ତୁଇ ଦେଖଲୁ ବେଲେ ତୁଇ ଟିକେ ଖୁଜାବାର୍ କଥା ନା। ଆଲୋ, ଆଲୋ। ଆଲୋ, ଆଲୋ। ଏ, ଦେଖଲ ଭାଇ? ଦେଖଲ କେଁ? କେନ୍ ଆଡ଼େ? ସିଆଡ଼େ ଯାଇଛେ? ଫସି ଯିମି ଏନ୍ତା। ଆଲୋ, ଆଲୋ। ଆଲୋ। ରହ ତ ଆଜ୍ଞା। ଇଟା କେନ୍ତା ଛେଲ୍ ରେ? ମୁଇଁ ତୋତେ ଛେଲ୍ ଏନ୍ତା ଦିଶୁଛେଁ, ରହିଛେ। ମୁଇଁ ତ ଛେଲ୍ କେ ଡାକୁଛେଁ, ତୁଇ କେନ୍ତା ପଲେଇ ଆଇଲୁ ବୋଲଛେଁ। ବୋଲେ ତୁଇ ଛେଲ୍ କେ ଡାକୁଥିଲୁ ଇଟା? ହଁ, ମୁଇଁ ଛେଲ୍ କେ ଡାକୁଥିନି। ମୁଇଁ ଛେଲ୍ କେ ଡାକୁଥିନି କି ନି? ମୁଇଁ ତ ଆଲୋ, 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 ଆଲୋ ବୋଲି କରି ମୋର୍ ଛେଲ୍ କେ ଡାକୁଛେଁ ବେ। ଯେ ଛେଲ୍ ର କଥା ଛାଡ଼, ମୁଇଁ ଏନ୍ତା ସୁନ୍ଦରୀ ଟୁକେଲ ଟେ ଅଛେଁ, ତୁଇ ଦେଖି ନାଇଁ ପାରବାର୍ କା? ତୁଇ ସୁନ୍ଦରୀ ହୋ? ଦେଖୁଛୁ ପରେ, କେତେ ସୁନ୍ଦରୀ ଟୁକେଲ ଟେ ଅଛେଁ, ତୁଇ ନାଇଁ ଦେଖି ପାରବାର୍ ଇଟା? ତତେ ତ ସୁନ୍ଦରୀ ବଲବାର୍ ଲାଗି ବି ମତେ ଖରାପ ଲାଗୁଛେ ବେ, ମା କସମ, ଭଗବାନ ତତେ କେନ୍ତା ଦୁନେ ଗଢ଼ିଛେ ଯେ ନିକା, ବହୁତ ଖରାପ ଦିଶୁଛେ ବେ, ମା କସମ, ବହୁତ ଖରାପ ଦିଶୁଛେ। ଏ, ତୁଇ କାଁ ହଉଛୁ ରେ ରୋଇକିଆ, ତୋର ମୁହେଁ ହନ୍ତିଛେ। ମୋର ମୁହେଁ ହଗବୁ ତୁଇ? କେନ୍ତା କଥା କହୁଛୁ ବୋଲେ ହଗମି ନା? ହଁ ରେ ମା ଯେ, ଶୁନ୍ ତ। ଇ ଏତେ ସୁନ୍ଦରୀ କେନ୍ତା ହେଲୁ ବେ ତୁଇ ଏଟା? ଏକ୍ଚୁଆଲି କଥା କାଣା ଜାଣିଛୁ କି ନି ରେ? ହଁ, କହ। କାହାକେ ନାଇଁ କହବୁ ବୋଲେ କହେମି। ନାଇଁ କହ, କହ। ଇଟା ହଉଛେ ପେଣ୍ଡ୍ରମ୍ ପ୍ଲସ୍ କସବେସ୍ ଭେଟମୁ ଭେଟସି ରକମା। ଇ ପେଣ୍ଡ୍ରମ୍ ପ୍ଲସ୍ କସବେସ୍ ମାରି କରି ତୁଇ ଏଟା ଏତେ ସୁନ୍ଦରୀ? ଆରୁ ହେ କଥା ନାଇଁ କହବୁ, ନା ତ ପଡ଼ା ସାର୍ ଦେଖି ତୁମେ ସୁନ୍ଦର ଦିଶଲେ ବୋଲେ ଇଟା କେନ୍ତା ହେବା? ଓହୋ, ବୋଇଲେ ହେଥିର୍ ଲାଗି ଲିପଷ୍ଟିକ୍। ଶୁନ୍ ତ, ତୋତେ ଦେଖିକରି ଆର୍ ତୋର୍ ଲିପଷ୍ଟିକ୍ କେ ଦେଖିକରି ମୁଇଁ ଗୀତ୍ ଟେ ଗାମି ବୋଲଛେଁ। ମାର୍, ମାର୍, ମାର୍। ଏ ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ? ଏ ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ? ମୋର୍ ବୁଆ ଘିନଲେ ତ ତୋର୍ କାଣା ଗଲା ରେ? ଏ ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ? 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 ହଜାରେ ହଜାରେ ପିଲା ଅଛନ୍, ଘିନି ଦେଲା ରେ। ତୋର୍ କାଣା ଗଲା ରହିଛି ଆର୍ ଗଲା ରେ। ଏ ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ? ଏ ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ? ଲିପଷ୍ଟିକ୍, ଲାଲ୍ ଲାଲ୍ ଲିପଷ୍ଟିକ୍, ଲାଲ୍ ଲାଲ୍। ଏଟା ମାରୁଛେ ଯେ, ମାର, ମାରୁଛେ, ଦେଖ, ଡିଷ୍ଟର୍ବ ହେଇ ଯାଉଛୁ ବେ। ଏ ଗଣିଆ। କାଁ ହେଲା ଆଜ୍ଞା? ଓ, ଏଇଟା କାଁ କରୁଥିଲ ରେ ଇନେ? ଇହାଦେ ହେ ଆଜ୍ଞା କାଁ କହୁଥିଲା ହେ। ବା, ତୁଇ କାଣା କହୁଛୁ ଏଇଟା? ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା? ଲିପଷ୍ଟିକ୍ ର ଭ୍ୟାଲୁ ତୁଇ ଜାନିଛୁ? କାଁ ହେଲା ଯେ ଆଜ୍ଞା? ତୁଇ ଯେନ୍ 2 ଏକର ଜାଗା ଯେନ୍ ରଖିଛୁ, ହଁ। ହେ ଲିପଷ୍ଟିକ୍ ଲଗାଲା ବେଲେ ଲିପଷ୍ଟିକ୍ ବି ଭାବୁଥିବା, ମୁଇଁ କେନ୍ତା ଜାଗା ଗୁଟେ ନା ପଡ଼ମି ବୋଲୁଥିବା। ହେଁ? ବୁଆ, ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା? ଯେ କାଁ? ଏ ବୁଆ ସତରେ ଘିନି ଦେଲା, ଏନକେ କାହିଁ ଆଇଛ ରେ? ଇନକେ ପାଠ୍ ପଢ଼ି ଆଇଥିନୁ, ତମେ ତ ଲେଟ୍ କଲ, ଆମେ କାଁ କରମୁ ଯେ? ଯେ ଆଜ୍ଞା, ତମେ କାଁ ହେଲା ଯେ ଛୁଟେଇ ଦେଇ ଯାଉଥିଲ ଆଜ୍ଞା? ହଏ, କାଁ କରବୁ ପରେ, ଇଟା ସକାଲୁ ଉଠଲି କି ନି? ବୋଇଲେ ସକାଲୁ ଉଠଲେ ଟିକେ ଭଲ୍ ନାଇଁ ଲାଗବାର୍ ବୋଇଲେ ଗୋଡ଼ ଟିକେ ମଲକି ଯାଇଛେ। ବୁଆ, ସକାଲୁ ଉଠଲ ଯେ ଗୋଡ଼ ମଲକି ଗଲା କେଁ? ବୋଇଲେ କି ନି ଆଜ୍ଞା, ତମେ ଗୁଟେ କାମ କର। କାଣା କରମି? ତମେ ଦିପହରିଆ ଉଠ। ତମେ ଦିପହରିଆ ଉଠଲେ କି ନି ଗୋଡ଼ ନାଇଁ ମଲକି ଆଜ୍ଞା। ଓହୋ, ବୋଇଲେ ମୁଇଁ ଦିପହରିଆ ଉଠମି ଯେ ତମେ ଏଇଟା ସକାଲୁ ଆଇବ ଆର୍ ସ୍କୁଲେ ନାରଦ ନାଚବ ନାଇଁ କେଁ? ଯେ ଶୁନ ତ, ଯେ ଛାଡ଼ ବାକି କଥା। ହେଁ? ଯେ ଆମେ ପ୍ରାର୍ଥନା ଟିକେ କର୍ମା। ପ୍ରାର୍ଥନା, ହଁ, ପ୍ରାର୍ଥନା କର୍ମୁ ଆଜ୍ଞା। ତୁଇ ଜାନିଛୁ କାଁ? ହେଁ? ଜାନିଛୁ ତ? ହଁ, ପ୍ରାର୍ଥନା କର୍ମି କାଁ? ହଁ, ପ୍ରାର୍ଥନା ଟିକେ କର୍ମା। ହଁ, ଠିକ୍ ଅଛେ। ନାଇଁ ଆଜ୍ଞା, ଭଲ୍ ଜିନିଷଟେ ସୋର୍ କରାଲ, ବୁଝଲ କାଁ? ପ୍ରାର୍ଥନା କରି ଏକା ଦେସି ର। କରିଦେ, କରିଦେ। ଲେଟ୍ ହେଲାନ, ପ୍ରାର୍ଥନା କରୁ। ହେ ମୋର୍ ଗୁଲଗୁଲା ହାଲ ଦେଖବୁ ବେଲେ, ମୋର୍ ଘର୍ ଆଡ଼େ ଆବୁ ବୁଲି। ଆବୁ ବୁଲି ରେ। ହେ ମୋର୍ ଗରିବୀ ଜାନବୁ ବେଲେ ସୁନାରେ, ମୋର୍ ଘର୍ ଆଡ଼େ ଆବୁ ବୁଲି। ହେ ମୋର୍ ଗୁଲଗୁଲା ହାଲ ଦେଖବୁ ବେଲେ, ମୋର୍ ଘର୍ ଆଡ଼େ ଆବୁ ବୁଲି। ହେ ମୋର୍ ଗରିବୀ ଜାନବୁ ବେଲେ ସୁନାରେ, ମୋର୍ ଘର୍ ଆଡ଼େ ଆବୁ ବୁଲି। ଇଟା ମୋର୍ ରିଏଲ ଷ୍ଟୋରି ଲୋ। ଆଚ୍ଛା। ନଫରତ କରି ପାରୁ ତୁଇ। କାଁ ନଫରତ କରମି ରଜା? ପ୍ୟାର କରି ପାରୁ ତୁଇ। ହେଟା କରମି ପ୍ୟାର। ଆକେ ତୋର ମରିଜି। ମର୍ଜି ତ ଅଛେ, ତୁଇ ହଁ କର। ହାଜରେ ସେ। କାଇଁକେ? ବୋ, ଏଇଟା କେନ୍ ପ୍ରକାର ପ୍ରାର୍ଥନାଟେ କଲେ ରେ ଏଇଟା? ଇ ପ୍ରାର୍ଥନା ବୋଲେ କନି ତ ଆଜ୍ଞା ପ୍ରାର୍ଥନା ଏଟା। ଯେ କେନ୍ ପ୍ରକାର ପ୍ରାର୍ଥନା କହ, କାହାକେ ଏଇଟା ପ୍ରାର୍ଥନାରେ ତୁଇ ଡାକଲୁ ଏଇଟା? ହେଟା କିନି ଆଜ୍ଞା ମୁଇଁ ମୋର୍ ଗର୍ଲଫ୍ରେଣ୍ଡକେ ହେଟା ମୁଇଁ କହିନି ଆଜ୍ଞା, ପ୍ରାର୍ଥନା କନି ହେଟା। ଆରେ ସ୍କୁଲକେ ପାଠ ପଢ଼ି ଆଇଲା ସେ ସରସ୍ୱତୀ ମାକେ ସିନା ଡାକସନ୍। ହେଁ? ଯେ ଶୁନ ତ, ଯେ ଜନା ପଡ଼ଲା ନ ବୁଝଲୁ, ତୁମର ସବୁ ପ୍ରକୃତି ଜନା ପଡ଼ଲା ନ। ହଏ ରେ, ଯେ ଶୁନ ତ ରେ। ତାପରେ ବୁଝଲୁ? ହେଁ? ଗଣିଆ ପୁରା ବହୁତ ଖରାପ। ବୁଝିଛୁ? ଛି। ଦେଖ। ଦେଖୁଛୁ ରେ ଜେଠୁ, ଇ ରଇଖା ଥାଇ ବୋଲୁଛେ, ଏନ୍ତା କହବାର୍ କଥା କାଁ? ଏ ରଇଖା, ତୋର ମୁହେଁ ହଗମି ଯେ, ମୁଇଁ ଛିବାର କଥା କହୁଛୁ ରଇଖା, ଦେଖ ତ ମତେ ଛି ବୋଲୁଛେ, ଏନ୍ତା ସୁନ୍ଦର ଟୁକେଲ ଦେଖି। ହଏ ହୋ ଆଜ୍ଞା, ତମକୁ ଟିକେ ବି ଲାଜ ନାଇଁ ଲାଗବାର ହୋ। ଇବା ମତେ କାଁ ଲାଜ ଲାଗ୍ବା? ଆମର ଗାଁର ସୁନ୍ଦରୀ ଟୁକେଲ ଗୁଟେକେ ଦେଖି କରି ତମେ ଛି ବୋଲୁଛ। କାଁ ହେଲା ଯେ ତମକୁ ଛିବା ହୋଇ? ଇଏ ଦେଖ ତ, ମୁଇଁ ହେଟା ହେନ୍ତା ଛି ବୋଇନି ଭାଇ। ଆରେ ହେ ଅସ୍କଟିଆ ଦିଶୁଛେ, କେନ୍ତା ପାଲିଆ ଧରିଥିଲା ନାଇଁ ଦେଖି। ହାଁ? ଯେ ଶୁନ ତ, ବାକି କଥା ଛାଡ଼ ରେ। ହଁ। ଗୁଟେ ମାଷ୍ଟରଟେ ଛୁଟେଇ ଛୁଟେଇ ତୁମର ଲାଗି ସକାଳ ଧର ମୁଁ ଆଇଛେ, ହଁ। ତୁମେ ଜୁହାର କବାଟା ପାସେଇ ନେଇଛ ନା ବୋ? ବେଲେ ମୁଇଁ ଜୁହାର କରି, ଏ ବା, ଉଲଗି ହୋ ଆଜ୍ଞା। ଭଲେ ଥା, ତଲେ ଥା, ଭଲେ ଥା, ତଲେ ଥା, ଆର୍ ଗଡ଼ଗଡ଼ୁ ଥା। ହଁ। ହେଁ? ନିକୁଲ, ହେଆଡ଼େ। ଦେବ ନିକୁଲ ବୋଲୁଛେ। ହଁ, ମୁଇଁ ଜୁହାର ବେ ମାଷ୍ଟର। ଭାଗୋ, VIP ନମସ୍କାରଟେ କଲୁ। ଇଟା କେନ୍ ପ୍ରକାର ନମସ୍କାର ବୋ? ତୁଇ କାଣା ବୋ, ତୋତେ ତ ଜୁହାର ଦରକାର, ତୁଇ କାଁ ହଉଛୁ ବୋ? ମୁଇଁ ତ ତୋତେ ଜୁହାର କଲି, ଜୁହାର ବୋ ବେନି ତ। କେନ୍ତା କରୁଛୁ? ହଁ, ହେଲା, ହେଲା। କରି ଦଉଛେଁ, ରହ, ପଡ଼ିଛି କରି ରହ। ଇଏ ବୁଆ ଦେଖ ହୋ ଆଜ୍ଞା, ଇ ନିଜର ଗୋଡ଼କେ ନିଜେ ଜୁହାର କରୁଛେ। ହେ, କାଁ ଯେ ତୋର ନିଜର ଗୋଡ଼କେ ନିଜେ ଜୁହାର କଲୁ? ଆବେ ମାଷ୍ଟର, ତୁଇ ତ ଗୁହୁ ମାରିଛୁ ବୋ। ନିଜେ ଗୁହୁ ମାରି ଦେଇକରି ପଲେଇ ଆଇଛେ, ତାକେ ଜୁହାର କରବୁ କାଁ ବୋ ତୁଇ ଗୁଟେ? ଆରେ ଶୁନ ମୋର୍ କଥାଟେ। ହଁ। ମୁଇଁ ଆଇଲା ବେଲେ ଆମର୍ ଗାଁରେ ହେଲା ଗୁହୁ ଟିକେ ମାଗି ଦେଇଛେଁ। ହଗି ଦେଇଛନ୍ ଚେପରା ଚେପରା, ଗିନି ତାରା ଖେଚରା ଖେଚରା। କିଏ ଖାଇଥିଲା ମଟର ଚନାରେ, ରୋଡ ତରା ତରା ଛେନା। କିଏ ଖାଇଥିଲା ମଟର ଚନାରେ, ରୋଡ ତରା ତରା ଛେନା। ରୋଡ ତରା ତରା ଛେନା। ତ କାଁ କରବେ ଆଜ୍ଞା? ତରା ତରା ଛେନା। କାଁ କରବେ? ତ ଆର୍ କାଁ କରବେ ଯେ? ସରକାର କେଡ଼େଟେ ଲାଟ୍ରିନ୍ ଦେଇଛେ। ସରକାର ତ ପୁରା ଏଡ଼େଟେ ଲାଟ୍ରିନ୍ ଦେଇଛେ ଯେ କସି କରି ଯଦି ଗୁଟେ ମୁଟା ସୁଟା ଲୋକଟେ ଯିବାର ସେ ଲାଟ୍ରିନ୍ ଭିତରେ ଯଦି ପାଡ଼ି ଦେବା ବୋଲେ ଧସକି ଯିବା ହୋ। ଧସକି ନି ଯାଏ? ମୋର୍ ହିସାବେ ତ ସରକାର ପୁରା କିନି 10 ବାଇ 10ର ଗୁଟେ ଲାଟ୍ରିନ୍ ଦେବାର କଥା। ପୁରା ଯିବୁ, ପୁରା ଆରାମ ସେ ହଗବୁ ମୁତବୁ, ପୁରା ପାରବୁ, ପୁରା ବଢ଼ିଆ ପୁରା। ଆର୍ ଇଟା ତ ଦେଖ, ଇଟା ତ ଇତାର ବାପା ଯେନ୍ ଆମର ହେ 12 ହଜାରିଆ ଲାଟ୍ରିନ୍‌କେ ଢୁକସି ବି ଏନ୍ତା ହେଇକରି, ହଗି କରି ଫେର୍ ଢୁକସି ବି, ବାହାରସି ବି ଏନ୍ତା। ଏ ରଇଛା, ମୋର୍ ବବାର ଜିନିଷ ବି ନାଇଁ କହ, ଅଣ୍ଡରଷ୍ଟାଣ୍ଡ ନା ତ ଅଛନ୍ ଦେ। ଏ ହଁ, ଚୁପ୍ ପଡ଼ ନା। ଇଥର ସରପଞ୍ଚକେ କହିକିନା 10 ବାଇ 10ର ଗୁଟେ ବଡ଼ ବଡ଼ ଲାଟ୍ରିନ୍ କରିଦେମି, ହେଲା? ଠିକ୍ ଅଛେ, ଓକେ। ଏ ଛାଡ଼। ଇହାଦେ ପାଟ୍ ସାଟ୍ ଉପରକେ ଟିକେ ଯିମା ବୋ। କାହିଁ ଯିମା? ପଲାଉଁ, ଅଛି ନା, ଅଛି ପଲାମା। ଯିମା କାଁ? କେନ୍ ଆଡ଼େ ଯିବୁ ରେ? ପାଟ୍ ସାଟ୍ ଉପରେ ଟିକେ ପାଟ୍ ଟିକେ ପଢ଼ମା, ଇହାଦେ ଟିକେ ପରୀକ୍ଷା ପତ୍ର ଟିକେ ହେବା। ହଁ, ହଉ, ହଉ। ଏ ରହ, ମୁଇଁ ଖାତାରେ ତମର ଲାଗି କ୍ୱେଶ୍ଚନ ପତ୍ର ଲେଖିଛେଁ। ଗଧ ମାଷ୍ଟର। ଇ ଲେଖିକରି ଯଦି ଆନବା ବୋଲେ ଆମେ କାହାର ଭରସା ନ ରହେମା ରେ। ଯେ ଶୁନ ତ ରେ ଜେଠୁ, ହଁ। ମତେ ଟିକେ ଭଲ ପାଇବୁ କାରେ? ତୁଇ ମୋର୍ ମୁଡ୍ ଖରାପ ନାଇଁ କର। ଏ, ତମେ ଇନ ରାସଲୀଳା ନାଇଁ କଲ, ବୁଝିଲ କି ନାଇଁ? ଟାଇମ କେତେ ହେଲାନ ନାଇଁ ଦେଖବା? ଏ ଗଡ଼ିଆ, ଇଆଡ଼େ। କାଁ ହେଲା ଆଜ୍ଞା? ଛାଟ ଆଉ। ଛାଟ, ଛାଟ। ଯେ ଶୁନ ତ। ABCD ଜାନିଛୁ? ଇ ବା, ଜାନିଛେଁ ଆଜ୍ଞା। ବୋଲେ କହ। ହଁ, କହୁଛେଁ। A B C D E F G H I K L M N O P Q R S T U V W X Y Z। ଇ ବା, ଥେବ, ଥେବ, ଥେବ। କଲେ, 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 କଲେ। କଲେ, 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 କଲେ ଆଜ୍ଞା। କଲେ, କଲେ କରି, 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 କଲେ, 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 କଲେ। କଲେ, କଲେ କରି, କରି ନନି ମନକେ ଲାଗୁରା, ଟିକେ ମୁସ୍କୁରା, ମୁସ୍କୁରା, ମୁସ୍କୁରା। ଇ ବା କଲେ, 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 କଲେ। କଲେ, କଲେ କରି। କଲେ, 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 କଲେ। କଲେ, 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 କଲେ। ଆରେ, ABCD କେ ହେତ୍କି ସ୍ପିଡ ପଢ଼ବା ଯେ ଛୁଆମାନେ ବୁଝି ପାରବେ। କଲେ କରି କରି ବୋଲୁ, କଲେ କଲେ କରି ଗାଲା ଦେବୁ ପୁରା। ଦେଖ ତ, ରୋଇ ରୋଇ ସବୁବେଲେ ମତେ ହକାରେ। ଆରେ, ABCD କେ କଲେ କଲେ କହ ବୋଲତିନି। ହଁ, ହଁ, ଛାଡ଼, ତୁଇ ABCD ଜାନିଛୁ, ତୁଇ ଇଆଡ଼େ ନିକଲ, ଯା, ଏ ତୁଇ ଇଆଡ଼େ ଆ, ଏ କେଣ୍ଟୁ, ଆ ଇଆଡ଼େ। ହଁ ଆଜ୍ଞା। ଓଡ଼ିଆ ଜାନିଛୁ? ଓଡ଼ିଆ, ହଁ, ଜାନସି ତ। ହେନ୍ତା? ଓଡ଼ିଆ, ବାକି ଓଡ଼ିଆରେ ପ୍ରଶ୍ନ ପଚରାବ କାଣା? ହଏ, ହଏ। ଓଡ଼ିଆ ଜାନସି ଯେ ଆଜ୍ଞା, ବାକି କିନି ମତେ ସେ ଓଡ଼ିଆ ଫିଲ୍ମ ମାନକୁ ନିକା ଟିକେ ଅଲଗା ଲାଗ୍ସି କେନ୍ତା। ଇବା? କାଁ ହେତି ଫିଲ୍ମ, ଓଡ଼ିଆ ଫିଲ୍ମ ମାନଙ୍କର ଟାଇଟଲ ମତେ ଟିକେ ଅଲଗା ଲାଗ୍ସି। ବା, କେତେ ଟାଇଟଲ ବତା? ଦେଖ ଆଜ୍ଞା, ଗୁଟେ ଫିଲ୍ମଟେ ଅଛେ, ଲେଖୁ ଲେଖୁ ଲେଖିଦେଲି। ହେଟା ଦେଖ ତ ଆଜ୍ଞା, କେନ୍ ଡାଇରେକ୍ଟରର ମୁଡ୍ ଖରାପ ହେବା ବେଲେ ହେଟା ଲେଖବା ବେଲେ ହଗୁ ହଗୁ ହଗିଦେଲି। ତାପରେ ଫେର୍ କେତେବେଲେ ମୁଡ୍ ଖରାପ ବେଲେ ମୁତୁ ମୁତୁ ମୁତିଦେଲି। ଚିରକୁ ଚିରକୁ ଚିରକି ଦେଲି। ହେଥିର୍ ଲାଗି ମତେ ଟିକେ ଅଲଗା ଓଡ଼ିଆ ଲାଗ୍ସି। ବାକି କାଣା ଯଦି ପଚରା ବୋଲେ ପଚରା। ହେନ୍ତା ହେ ବୋଲେ ଶୁନ ତ। ହଁ। ବଢ଼ଲ କେ କାଁ ବୋଲସନ୍ ବୋ ଓଡ଼ିଆ ଥି? ବଢ଼ଲ କେ ଓଡ଼ିଆ ଥି ବଢ଼ଲ ବୋଲସନ୍ ଆଜ୍ଞା। ତୋର ବାର ସତରି ବୋଲସନ୍। କାଣା କହେସନ୍ ସେ? ବଢ଼ଲ କେ ଓଡ଼ିଆ ଥି କାଣା କହେସନ୍? ବଢ଼ଲ ବୋଲସନ୍। କାଣା କହେସନ୍? ଆତ ବୋଲସନ୍। କାଣା କହେସନ୍? ଆତ। କହ ତ। ଇବା ହେ ବଢ଼ଲ କେ ଓଡ଼ିଆରେ ଆତ କହେସନ୍। ବଢ଼ଲ କେ ଓଡ଼ିଆ ଥି ଆତ ବୋଲସନ୍। ହଏ। ବୋଲେ ହେନ୍ତା ହେଲେ ତ ମାଜା କେ ଜାତ ବୋଲଥିବେ। ଆର୍ ବୁରୋ କେ ଆତ ରେ ଏନ୍ତା କହୁଥିବେ। ଗଧ ମାଷ୍ଟର, ବଢ଼ଲ କେ ପରେ ଆତ ବୋଲସନ୍। ହଁ, ତୋର ମାମୁଁ ଆକେ ନିଜେ ପଲେଇ ଆବା ବଢ଼ଲ। ଏ ଗଣିଆ, ଆ ତ ଇଆଡ଼େ। କାଁ ହେଲା? ଶୁନ ତ ରେ। ହେ ପୃଥିବୀ ପଛେ ସୂର୍ଯ୍ୟ ବୁଲସି କି ସୂର୍ଯ୍ୟର ଚାରିପଟେ ପୃଥିବୀ ବୁଲସି? ହେଟା ମୁଇଁ ନାଇଁ ଜାନେ ଆଜ୍ଞା, ତମେ ଇଟା କେ ପଚରା ମତେ, ତମେ କଡ଼ା କଡ଼ା ପ୍ରଶ୍ନ ପଚରାବ ଯେ ମୁଇଁ କେନ୍ତା ଜାନମି? ବୋଲେ ନିକୁଲ ଇଆଡ଼େ। ଇଆଡ଼େ। କାଣା ଆଜ୍ଞା? ସୂର୍ଯ୍ୟର ଚାରିପଟେ ପୃଥିବୀ ଘୁରସି କି ପୃଥିବୀର ଚାରିପଟେ ସୂର୍ଯ୍ୟ ଘୁରସି ରେ? ଇ ବୁଆ, ଏମାନେ ଘୁରା ଘୁରି ବି ହଉଛନ୍। ମା କସମ ଆଜ୍ଞା, ଏମାନେ ଘୁରା ଘୁରି ହଉଛନ୍ ବୋଲି କରି ନାଇଁ ଜାନବାର ବୋ। ତୁଇ ନାଇଁ ଜାନି? କିଏ ସେ କାଁ ଘୁରସି? ତୁଇ ନାଇଁ ଜାନି ସତେ? ମୁଇଁ କେନ୍ତା ଜାନମି କେ କାର ପଛେ ଘୁରସି ଯେ? ଆରେ ସୂର୍ଯ୍ୟର ଚାରିପଟେ ପୃଥିବୀ ଘୁରସି। ହଁ, ତୋର ମାର ପଛଆଡ଼େ ତୋର ବୁଆ ଘୁରସି। ଘୁରା ଘୁରି ହେବେ ପରେ ଯେ ଏଇ କଥା କହୁଛେ ଏଇଟା। ହଁ, ଛାଡ଼, ଛାଡ଼, ଛାଡ଼। ହଁ। ଯେ ଶୁନ ତ। ହଁ। ଆର୍ ଗୁଟେ କଥା ମୁଇଁ ପଚରଉଛେଁ। ହଁ, ପଚରା। ଯଦି କହିନେଲୁ କି ନି, ହଁ, ତତେ ପୁରା 100 ଟଙ୍କା ଦେମି। ପଚରା। ମହାତ୍ମା ଗାନ୍ଧୀ କେ ମାରିଥିଲା? କେଭର କଥା କିଟା? କେଭର କଥା ଏଟା? କେଭର କଥା ମୁଇଁ ନି ଜାନି ବୋ, ମହାତ୍ମା ଗାନ୍ଧୀ କେ ମାରିଥିଲା କହ। ହେନ୍ତା କଥା କହେବୁ ନି ଦେ, ମୁଇଁ ତ 5 ଦିନ ହେଲା ମୋର୍ ମାମୁଁ ଘର୍ କାକେ ଯାଇଥିନି। ଆର୍ ମତେ ହେନ୍ତା ଦୋଷ କାଣା ଦଉଛେ ବେ ତୁଇ? ତାର୍ ମାମୁଁ ଆସିଥିଲା। ଏ ଗୁଡ଼ିଆ, ତୁଇ କହ, ମହାତ୍ମା ଗାନ୍ଧୀ କେ ମାରିଥିଲା? ଏ ବୁଆ, ମୁଇଁ ମରାମରି ନାଇଁ କରି, ରହିଯା, ମତେ କାଁ କରି ଦିନି ନା ଦଉଛୁ ରେ, ତୋର ମୁହଁ ଭାଙ୍ଗି ଯେ। ଏ ଗୋ, ଆ ତ, ଆ ତ, ଜେଠୁ ଇଆଡ଼େ। କାଣା? ହେ ତୋର ସାଙ୍ଗ ଦେ କେତେ ଥର ମୋର୍ ମୁହେଁ ହଗମି, ତୋର ମୁହେଁ ହଗମି ହେଲାନ। ମୁଇଁ କାଣା ଶୌଚାଳୟ ଲେଖେ ଦିଶୁଛେଁ କାଁ? ହଁ ଆଜ୍ଞା, ଦିଶୁଛ ଆଜ୍ଞା ତମେ ଲାଟ୍ରିନ୍ ଲେଖେ। ହଁ, ତୋର ସାଙ୍ଗ କି ସପୋର୍ଟ ନି କରବୁ କାଁ? ଆରେ ମହାତ୍ମା ଗାନ୍ଧୀ କେ ନାଥୁରାମ ଗଡ଼ସେ ମାରିଥିଲା। ତ ଜାନିଛୁ ତ ତୋର ବୁଆର ସଥରି କେନ୍ ପଚରଉଛୁ ବେ? ଜାନି ଜାନି କେନ୍ତା ମୁଡ୍ ଖରାପ କରୁଛେ, କେନ୍ତା ପିଟମି କି ନି ଇଟାକେ କହ। ହଉ, ହଉ, ଆସ, ଆସ, ଇଆଡ଼େ ଆସ। ହଁ, ଇନ ଅଛୁ। ଇନ ଅଛ? ତୁଇ ହୁଁ ମାରି ଯିବ, ତୋର ପାଖେ ନେଇ ଯାଉ ଆମେ। ଏ ଯେ ଶୁନ ତ, ହଁ, କହ। ମୁଇଁ ଗୁଟେ ବତଉଛେଁ, ତୁଇ କହ ତ ମତେ। ହଁ, ପଚରା। ଗୁଟେ ସମୁଦ୍ରଟେ ଅଛେ। ଗୁଟେ ସମୁଦ୍ରଟେ ଅଛେ, ହଁ। ହଁ। ସମୁଦ୍ରର ମଝି ଗୁଟେ ଆମ୍ ଗଛଟେ ଅଛେ। ସମୁଦ୍ରର ମଝି ଆମ୍ ଗଛଟେ ଅଛେ, ହଁ। ଆର୍ ଆମ୍ ଗଛେ 10ଟା ଲେମ୍ବୁ ଫଲିଛେ। ଆମ୍ ଗଛେ 10ଟା ଲେମ୍ବୁ ଫଲିଛେ? ହଁ। ଆମ୍ ଗଛେ କେନ୍ତା କରି ଲେମ୍ବୁ ଫଲବା ବେ? ହଁ, ବୋଇଲେ ଲେମ୍ବୁ ଗଛେ 10ଟା ଲେମ୍ବୁ ଫଲିଛେ। ହଁ, ଲେମ୍ବୁ ଗଛେ 10ଟା ଲେମ୍ବୁ ଫଲିଛେ, ହଁ। ବୋଇଲେ ତୁଇ ସେ 10ଟା ଲେମ୍ବୁ କେନ୍ତା କରି ପାଞ୍ଚଟା ଆନବୁ? ମୁଇଁ କିନି, ହଁ। ସମୁଦ୍ର ମଝି ଲେମ୍ବୁ ଗଛଟେ ଅଛେ। ହଁ। ଆର୍ ସେ ଲେମ୍ବୁ ଗଛେ କେତନି କେତେ ଲେମ୍ବୁ ଫଲିଛେ। ବୋଇଲେ କିନି ମୁଇଁ କିନି ଚେରେ ଗୁଟେ ହେମି, ଉଡ଼ି ଉଡ଼ି ଯିମି ଆର୍ ସବୁ ଲେମ୍ବୁକେ ଖାଇଦେମି। ବୁଆ, ହେ ସମୁଦ୍ର କେ ତୁଇ ଚେରେ ହେଇକରି ଉଡ଼ିକରି ଯିବୁ ବୋଲେ ତୋର ବୁଆ କହିଥିଲା ବୋ। ବୋଇଲେ ହେ ସମୁଦ୍ର ମଝି ଲେମ୍ବୁ ଗଛ ଜଗାବାର୍ ଲାଗି କାଣା ତୋର ମା କହିଥିଲା ବୋ? ଫାଲତୁ ଲୋକ୍। ଠିକ୍ କଥା କହୁଛୁ ଯେ, ହଁ। ଭୁଲ କ୍ୱେଶ୍ଚନ ଟେ କରିଦେନି ରେ। ହଁ, ହଁ। ଗେଟୁ ଆ ଇଆଡ଼େ। ହଁ। ତୁଇ ଟିକେ ଅଧିକା ଟ୍ୟାଲେଣ୍ଟେଡ କିନି, ଗଣିଆ କେ ଆର୍ କାଣା ପଚରାମି? ଏ ରହିଥା, ଗଣିଆ ନାଇଁ ବୋଲ, ତୋର ମୁହେଁ ହଗମି। ହଁ, ତୁଇ ଯା। ଯା, ହେଆଡ଼େ ହଗବୁ ଯା। କାଁ ହଉଛେ ରେ, ତୋତେ ଯଦି ଝାଡ଼ା ଲାଗୁଛେ ବୋଲେ, ହେ କେନ୍ ତୋର ଆଗେ ଯା, ତୋର ହଗି ଦେତୁ କିନି? ତୁଇ ଏଟା କହେ ତୁ ବୋଲେ ଖାଲି ମତେ ଗଣିଆ ବୋଲୁଛି, ରହିଥା। ଇଆଡ଼େ ଆ ଟିକେ। ଯେ ଶୁନ ତ। ହଁ, ହଁ। ଧର, ମନେ କର, ହଁ, ହଁ। ମୁଇଁ ଉପରକେ ଢେଲଟେ ଫିକିଦେନି। ହଁ, ହଁ। ହେଲା। ସେ ଢେଲ ତଲେ କେନ୍ତା କରି ପଡ଼ି ଯାଏସି? ତୁଇ ଉପରଟେ ଢେଲଟେ ଫିକି ଦେସୁ ଯେ ସେ ଢେଲ କାଁ ହେଲା ଯେ ତଲେ ପଡ଼ି ଯାଏସି? ହଁ। ବୁଆ, ହେନ ତୋର ବୁଆ ଅଛେ ଯେ କ୍ୟାଚ୍ କରବା ବୋ। ହେଁ? ବୋଇଲେ ହେନ ତୋର ମା ଉପରେ ଥିଲା ଯେ ହେନ କ୍ୟାଚ୍ କରିଥିତା କାଏଁ? ଏ ବୁଆ, ହେନ କିଏ ଅଛେ ଯେ କ୍ୟାଚ୍ କରବା କହ ତ? ଆରେ ତାର ଆନ୍ସରଟା ଅଛେ, ତୁଇ ଆନ୍ସରଟା ଦେ ନ। କାଣା କହ, ପଚରା ନା, କହ ନା। ମାଧ୍ୟାକର୍ଷଣ ଶକ୍ତି ଲାଗି ସିନା ତଲେ ପଡ଼ି ଯାଏସି। ଓହୋ, ହେଟା ମାଧ୍ୟାକର୍ଷଣ ଶକ୍ତି ଲାଗି ବୋଲିକରି ତଲେ ପଡ଼ି ଯାଏସି। ହଁ। ବୋଇଲେ ତୁଇ ଭାବି ନେ, ମୁଇଁ ଇଆଛିନ୍ ଏନ୍ତା କରି ଢେକେଲଟେ ଧରନି। ହଁ। ଆର୍ ସୁତରେଇ କରି ଏନ୍ତା ମାରନି ଯେ ପୁରା କରି ତୋର ଥୁତନା ଫାଟି ଗଲା। ବୋଇଲେ ତୁଇ କହେବୁ କାଁ ଯେ ମାଧ୍ୟାକର୍ଷଣ ଶକ୍ତି ଲାଗି ବୋଲିକରି ମୋର୍ ଥୁତନା ଆଡ଼ ହେଇଗଲା ବୋଲିକରି? ନାଇଁ କହୁ ନା? ଠିକ୍ କଥା କହୁଛୁ। ହେଟା ନା। ଆକ୍ଚୁଆଲି ପୁରା ମୋର୍ ଦୁଇଟା ଶିଷ୍ୟ ପୁରା ଟ୍ୟାଲେଣ୍ଟେଡ ଆଏ ବୋ। ହଁ, ବହୁତ ଟ୍ୟାଲେଣ୍ଟ ଆଜ୍ଞା। ଲେକିନ୍ ଟିକେ କାଁ କରବ, ପୁରା ଗଧଟା ବି। ପଚରାବୁ ବୋଇଲେ ପଚରା, ଆର୍ କାଁ କାଣା? ସବୁ କ୍ୱେଶ୍ଚନର ତ ଆନ୍ସର ଦଉଛୁ ବେ। ଆରେ, ତମକେ ଆର୍ କାଣା ପଚରାମି? ତୁମେ ମତେ କାଣା ପଚରାବ ବୋଇଲେ ପଚର। ତମେ କାଣା ପଚରାବ ବୋଇଲେ ରହ ତ ଆଜ୍ଞା, ତମକୁ ଗୁଟେ କ୍ୱେଶ୍ଚନ ଟେ ପଚରାମି କେଁ? ହଁ, ପଚର। ଆଚ୍ଛା, କହ ତ, ଟିଣିନାଙ୍ଗ ଟିଣିନାଙ୍ଗ ରେ ଟିଣାଙ୍ଗ ଟଚ୍ ଟଚ୍ ବୋଇଲେ କାଣା? ଟିଣିନା ନା ଟିଣିଂ ନାଙ୍ଗ ରେ, ଟିନା ଟଚ୍ ଟଚ୍। ହଁ। ବୁଆ, ତତେ ଗୁଗୁଲରେ ନୁଲଲେ ବି ନାଇଁ ମିଲେ ରେ। କେନ୍ତା? ଦେଖଲେ, ତୋର ଖାତା ଦେଖ, ଆର୍ କାଣା କାଣା ଲେଖିଛୁ ବୋଇଲେ ପଚରା ଦେଖ। ସାଲେ, ଆରେ ଶୁନ, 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 ଏ ଗଣିଆ ଶୁନ। ଦୁନିଆର ସବୁଠାରୁ ବଡ଼ ସାପ କେନେ ଦେଖାଯାଏସି? ଦୁନିଆର ସବୁଠାରୁ ବଡ଼ ସାପ କେନେ? ଗଣିଆ କହେବା, ଗଣିଆ କହେବା। ମୁଇଁ କହେମି। ହଁ। ଦୁନିଆର ସବୁଠାରୁ ବଡ଼ ସାପ ଦେଖାଯାଏସି ଲୁଡୁ ନେ ଆଜ୍ଞା, ଲୁଡୁ ନେ, ଅନସ୍ପତ ଘରେ ଦେଖାଯାଏସି। ରାଇଟ। ଇବା ଲୁଡୁ ନେ କେନ୍ତା ଦେଖାଯାଏସି ରେ? ହଁ ଆଜ୍ଞା, ଦେଖାଯାଏସି ଆଜ୍ଞା, ଲୁଡୁ ଥି ଅଛେ ଆଜ୍ଞା ସାପଟେ। କେନ୍ତା କରି ରେ? ଇବା କେଡ଼େ ଥିସି, କେତେ ଦୁଃଖେ ଚଢ଼ିଥିବ, ମାରିଦେଲେ କେନ୍ତା ଲାଗ୍ସି ଜାନିଛ ନା? ବଢ଼ିଆ ଟ୍ୟାଲେଣ୍ଟ କେତନି କେତେ ଅଛେ, ଅଛେ। ଏ ଆ, ଇଆଡ଼େ ଗେଟୁଆ। ଶୁନ ତ। ମନେକର ବର୍ଷା ବହୁତଟେ ହେଲା। ହଁ। ବର୍ଷା କେତନି କେତେ ହେଲା। ହଁ। ବୋଇଲେ କେନ୍ତା ହେବା ବୋ? ବର୍ଷା ଯଦି ବହୁତଟେ ହେବା ବେଲେ, ହଁ। ବର୍ଷା ଯଦି ବହୁତଟେ ହେବା ବେଲେ ଆଜ୍ଞା ପୁରା କାଦୋ ହେଇଯିବା। ରୋଡ ରାସ୍ତା ପୁରା କାଦୋ ହେଇଯିବା ଆଜ୍ଞା। ଆରେ ବର୍ଷା ପରେ ବହୁତଟେ ହେଲେ କାଦୋ ହେଇଯିବା, କେନ୍ତା କଥା କହୁଛୁ ରେ ଚିକିରି ପୁଅ? ସତ୍ କଥା ତ କହେନି ବୋ, ଆର୍ କାଣା ବେ, ପାଗଲ ହେଇଯିବୁ ପୁରା। ଆରେ ବର୍ଷା ବହୁତଟେ ହେଲେ ବାତ୍ୟା ହେଇଯିବା, ବୁଝଲୁ? ଓ, ବାତ୍ୟା ହେଇଯିବା? ହଁ, ଇଥିର୍ ଲାଗି କହେସି ମୋର୍ ଝିକେ ଦେଖବ ରେ। ତମର ଝିକେ ମୁଇଁ ନାଇଁ ଦେଖେ ହୋ ଆଜ୍ଞା। ବେ କାଁ ହେଲା ଯେ ନାଇଁ ଦେଖୁ? ତମର ଝିକେ ମୁଇଁ ନାଇଁ ତ ଦେଖେ। କାଁ କରି ନାଇଁ ଦେଖୁ? ହେତାକେ ତ ଦେଖି ଦେଖି ମୁଇଁ ଚାର୍ ଥର ଫେଲ୍ ହେଲିନ ହୋ ଆଜ୍ଞା। ଖାଇବୁ ଏଡ଼କି ଆଲୁ ଗୁଟେ ଗୁଟେ ନେବୁ। ହେ ମୋର୍ ଝି ବେଷ୍ଟନ ପାଇଛେ, ମୋର୍ ଝିରେ ଏନ୍ତା ପାଠ ପଢ଼ବୁ ବୋଇଲେ ସିନା। କାଁ ହେବା? ଆମେ ଆଲୁ ଆନମୁ, ଆମକୁ ଆଲୁ ଭଲ୍ ଲାଗ୍ସି ଆଜ୍ଞା, ଆମେ ଆଲୁ ତରକାରୀ କରି କରି ଖାଇମୁ ନାଇଁ କେଁ? ଏ ଜେଠୁ, ହଁ। ମତେ ଦେଖବୁ। ହଁ। ପୁରା ପାସ୍ ହେଇଯିବୁ, ପୁରା ଏକ ନମ୍ବର ତୁ ପାସ୍ କରବୁ। ଆଜ୍ଞା। ଏ ଗେଟୁ, ଏ ସ୍କୁଲ ଛୁଟି କରମା ନା, ବର୍ଷା ହେଲାନ। ଆଜ୍ଞା, ପାଏନ୍ ବର୍ଷିଲାନ ଆଜ୍ଞା। ହଁ, ହଁ। ଟିକେ ଛୁଟି କରମୁ ଆଜ୍ଞା। ଦେଖ, ଦେଖ, ଆର୍ କାଣା କରବୁ ବୋଇଲେ ଦେଖ। ଅଲଗା ଦିନେ କେବେ ପଢ଼ମା ଆଜ୍ଞା। ଠିକ୍ ଅଛେ। ଠିକ୍।